ନମସ୍କାର ଦର୍ଶକ ବନ୍ଧୁ, ସ୍ୱାଗତ କରୁଛେ ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ସୋ ଦର୍ଶକ ବନ୍ଧୁ, ଦେଖୁନ୍, ଆଜି ଆମେ ଦେଖମା ପ୍ରଧାନମନ୍ତ୍ରୀ ଗ୍ରାମୀଣ ଆବାସ ଯୋଜନାକେ ନେଇକରି କିଛି ଗାଇଡ଼ଲାଇନ୍ ଆସିଛେ, ଯେନ୍ଟା କି ଆଗର୍ ଗାଇଡ଼ଲାଇନ୍ ଆସିଥିଲା, ଯେନ୍ ମାନକର୍ ନେ ଟିଭି, ଫ୍ରିଜ୍ କିମ୍ବା ବାଇକ୍ ଥିବା ଆଉ ମାସକେ 10,000 କମଉଥିବେ, ସେମାନେ ଘର୍ ନାଇଁ ପାଇପାରନ୍ ବୋଲି ଆସିଥିଲା। ଯେନ୍ଟା କି ଆଉଥରେ ଅପଡେଟ୍ କରି କରି ସୂଚନା ଦେଇଛନ୍, ପଞ୍ଚାୟତି ରାଜ ମନ୍ତ୍ରୀ ରବି ନାରାୟଣ ସୂଚନା ଦେଇଛନ୍। ଯାହାର ପାଖେ ଏସବୁ ଅଛେ, ସେମାନେ ବି ପାଇପାରବେ। ଦେଖୁନ୍ ଦର୍ଶକ ବନ୍ଧୁ, ଆଗରୁ ଯେନ୍ଟା ହଉଥିଲା, ବ୍ଲକର କର୍ମଚାରୀ କିମ୍ବା ପଞ୍ଚାୟତର କର୍ମଚାରୀ, ସରପଞ୍ଚ, ଇମାନକର୍ ଯାହା ସର୍ଭେରୁ ସେମାନେ ଦେଖି ଦେଖି ଲୋକମାନକେ ଘର୍ ଦଉଥିଲେ। ଆଉ ଏବେ କାଣା ହେବା କି, ଯେନ୍ଟା ସେମାନେ ଆଗରୁ ଦଉଥିଲେ, ଘର୍ ଥିଲା ଲୋକକେ ଦଉଥିଲେ, ଛିନଲା ଲୋକକେ ଦଉଥିଲେ, ନିଜର୍ ଲୋକମାନକେ ବି ଦଉଥିଲେ। ଆଉ ଯେନ୍ ଗରିବ୍ ଦୁଖୀମାନେ ଯେନ୍ମାନେ ଘର୍ ପାଇ ନାଇଁ ପାରୁଥାଇ, ତ ଏବେ କାଣା ହେବା କି ଦେଖୁନ୍, ବ୍ଲକରେ, ପଞ୍ଚାୟତରେ କି କିଛି ଅଧିକାରୀମାନେ ସେମାନେ ଘର୍ ଘର୍ ଯାଇକରି କି କିଛି ହେନ୍ତା ସର୍ଭେ ନାଇଁ କରନ୍। ଯାହାରଟା ସେ ଆପଣ ନିଜେ ଆପଣଙ୍କରଟା ନିଜରଟା ସର୍ଭେ କରବେ। କେନ୍ ଥ୍ରୁରୁ କରବେ? କେନ୍ ଥ୍ରୁରୁ କରବେ? ଦେଖୁନ୍, ଆପଣକେ ଗୁଟେ ଆପ୍ଲିକେସନ୍ ଆସ୍ବା, ଯେନ୍ଟା କି ଲଞ୍ଚ ହେବା ଆପ୍ଲିକେସନ୍। ସେ ଆପ୍ଲିକେସନ୍ରେ ଆପଣ ସର୍ଭେ କରବେ, ଆପଣଙ୍କର ବାୟୋଡାଟା ଲେଖବେ ସବୁ, ଆପଣଙ୍କର ଘରର ଫଟୋ ଦେବେ। ଫଟୋ ଦେଲା ପରେ ଆପଣଙ୍କର କାଣା ଅଛେ ସବୁ କିଛି ସର୍ଭେ ଦେଖବେ, ଆପଣ ସର୍ଭେ କରବେ। ସର୍ଭେ କଲା ପରେ ଆପଣଙ୍କର ଘର୍ କେନ୍ତା ଅଛେ, ସେ ଘରକେ ଫଟୋ ଉଠେଇ କରି ଆପଣ ପଠାବେ। ପଠାଲା ପରେ ସେମାନେ ଦେଖଲା ପରେ ଆପଣକେ ଘର୍ ଦେବେ। ତ ଏନ୍ତା ସୁବିଧା ହେବା ବୋଲି ଆମର ପଞ୍ଚାୟତି ରାଜ ମନ୍ତ୍ରୀ ରବି ନାରାୟଣ ସୂଚନା ଦେଇଛନ୍। ତ ଦେଖୁନ୍, ଇ ସର୍ଭେଟା କେନ୍ତା କରି କରବେ ଆଉ କେବେ ଆରମ୍ଭ ହେବା। ତ ଇ ସର୍ଭେଟା ଆପଣ କେନ୍ତା କରି କରିପାରବେ? ଦେଖୁନ୍, ଗାଁ ଗାଁରେ ଗୁଟେ ପଞ୍ଚାୟତରେ ଗୁଟେ ଗୁଟେ କ୍ୟାମ୍ପ ଆସ୍ବା, ଯେନ୍ଟା କି ସେମାନେ ଶିଖାବେ କି କେନ୍ତା କରି ଆପଣ ସର୍ଭେ କରବେ, କେନ୍ତା ଆପଣ ଆପଣଙ୍କର ଫଟୋ ଡାଲବେ, କାଣା ଲେଖବେ, କେନ୍ ୱେବସାଇଟ୍କେ ଯିବେ, ସବୁ ତଥ୍ୟ ସେମାନେ ଶିଖାବେ। ଶିଖାଲା ପରେ ଆପଣ କାଣା କରବେ, ସେଟା ଆପଣ ଦେଖିକରି ଫଲୋ କରବେ। ଫଲୋ କରି କରି ଆପଣ ବି ହେନ୍ତା ଆପଣଙ୍କର ଘର୍ ନାଇଁ ଆସ୍ବା, ତ ଆପଣ ହେନ୍ତା କରି କରିପାରବେ। ଆଉ ଦେଖୁନ୍, ଏଇଟା କେବେ ଷ୍ଟାର୍ଟ ହେବା, ଯେନ୍ଟା କି ଡିସେମ୍ବର 2 ତାରିଖରୁ ଏଇଟା କର୍ମଶାଳା ଷ୍ଟାର୍ଟ ହେବା, ଯେନ୍ଟା କି ପଞ୍ଚାୟତରେ 2 ତାରିଖରୁ, ଡିସେମ୍ବର 2 ତାରିଖରୁ ପଞ୍ଚାୟତରେ ଶିଖାବେ, ଯେନ୍ଟା କି ଷ୍ଟାଫ୍ ଆସବେ, ବ୍ଲକରୁ ଷ୍ଟାଫ୍ ଆସବେ ଆଉ ସେମାନେ ଶିଖାବେ କେନ୍ତା କରି ଆପଣ ସର୍ଭେ କରବେ, କେନ୍ତା କରି ଆପଣଙ୍କର ଫଟୋ ଅପଲୋଡ଼ କରବେ, କେନ୍ତା କରି ଆପଣ ସେନେ ଆପଣଙ୍କର ବାୟୋଡାଟା ଦେବେ, ସବୁ ସେମାନେ ଶିଖାବେ। ଶିଖାଲା ପରେ ଆପଣ ସେଟାକେ ଶିଖିକରି ଆପଣ ଯିବେ ଆଉ ଆପଣଙ୍କର ଘରର ସର୍ଭେ କରବେ। ଆପଣ ନିଜରଟା ଆପଣ ନିଜେ ସର୍ଭେ କରିପାରବେ। ଏନ୍ତା କରି ଆପଣମାନେ ସର୍ଭେ କରବେ, ଆଉ ଯେନ୍ମାନେ ବି ଘର୍ ନାଇଁ ପାଇବା ସେମାନେ ସର୍ଭେ କରି କରି ଘର୍ ପାଇପାରବେ। ଦେଖୁନ୍, ଭିଡ଼ିଓ ଭଲ୍ ଲାଗିଥିଲେ ଆପଣ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଭିଡ଼ିଓକେ ଲାଇକ୍ କରୁନ୍ ଆଉ ସେୟାର କରୁନ୍। ଧନ୍ୟବାଦ।